ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁନି ସୁମି ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି କିଛି ନି କରବାରେ, 6:30 ବାଜିଲାନ। ହଉଛେ କି ଆର ଥର, ଆର ଗୁରୁବାର ଦିନ ପୁରା ଟୁଣକେ ଟୁଣ ପିଟି ହେଇଯାଉଥିଲା, ଏତ୍କି ଥଣ୍ଡା ଲାଗୁଥିଲା, ଏତ୍କି ଥଣ୍ଡା ଲାଗୁଥିଲା, ଏନି କହନ। ଆରୁ ଆମେ ଏଇଟା କିନି 2-3 ଦିନ ହେଲାନ ପୁରା ଫ୍ୟାନ୍ ଲଗେଇକିରି ଶୋଉଛୁ, ନି ହେଲେ ଶୁଇ ନି ହେବାର୍ ଭିତରେ ଯେନ୍ ଗରମ ଲାଗୁଛେ ଯେ। ଆର୍ ଆପଣମାନଙ୍କର ଆଡ଼େ କେନ୍ତା ଲାଗୁଛେ ଯେ ମୁଇଁ ତ କହି ନି ପାରେଁ, ବାକି କିନି ଇଆଡ଼େ ବହୁତ ବହୁତ ଗରମ ଲାଗୁଛେ। ବେଲେ ରାତିରେ ଫ୍ୟାନ୍ ଲଗଉଛେଁ ବେଲେ ଭାବୁନ୍, ଏରେ ବି ଫ୍ୟାନ୍ ଲଗେଇକିରି ଶୁଇଛନ୍ ତେ। ଆର୍ ମୁଇଁ ଗଲି ଆର୍ ଦୁଇ ଜଣଙ୍କଟା ବନ୍ଦ କରିଦେଇକିରି ମୁଇଁ ପଲେଇ ଆଇଛେଁ ପଛେ ଫ୍ୟାନ୍‌କେ, ଥଣ୍ଡା ହେଇଯିବା ବୋଲିକିରି। ଆରୁ ଖରା ତ କିଛି ନାଇଁ ଆଏବାର୍ ତ ଦେଖି ପାରୁଥିବେ। ନାଇଁ ହେଲେ କି ନାଇଁ, ଖରା ଟିକେ ହେଲେ ଆମର ଇନକେ ସାଙ୍ଗେ ସାଙ୍ଗେ ଆଏସି। ଆଜି ନି ଆଏବାର୍ ତାହେଲେ ଖରା ଖୁରି, ଏ ଭିତରେ ଯାଉଛେଁ ମୁଇଁ ବସିଥିମି, ଆର୍ ପଛେ ଟିକେ ବାହାରମି। ଆରୁ ରନ୍ଧା ବଢ଼ା ତ ଆପଣମାନେ ଜାନିଛନ୍, ଆଜି ପୁରା ସାଧା ସିଧା ଗୁରୁବାର। ଆମର୍ ଘରେ ନି କଲେ ବି କିନି ନି ଯାଏ, ବାକି ଆମେ ସାଧା ଏକା ରାନ୍ଧସୁଁ। ଉଇଲ୍ ଲେସୁନ୍ ପାଗ୍ ନି କରୁଁ। ଯେତେ ନି ଗଲେ ହେଲା ଗୁରୁବାର ଦିନ ଭଲ୍ ନି ଲାଗେ। ଆର୍ ଗୁରୁବାର ଦିନ କିନି ସକାଲୁ ନି ଗାଧଲେ ବି ଭଲ୍ ନି ଲାଗେ କି ନି କରବାର୍ କଥା ମାନେ ବୋଲସନ୍, ଇତି ମାନକୁ ଯେ ନି ମାନନ୍, ବାକି କିନି ଥାଇ ବି କିନି ମନ୍ ନି ଲାଗେ ଗୁରୁବାର ଦିନ ଉଷୁନା ଖାଇବାର୍ ଲାଗି କି ଇଟା କରବାର୍ ଲାଗି। ଯେନ୍ତା କଲେ ବି ଅରୁଆ ଟିକେ ଖାଇଦେମା ବୋଲସି, ଆର୍ ସମସ୍ତେ ଖାଇଦେସନ୍। ସେ ମୁଇଁ ପୂଜା ବିଧି କିଛି ନି କର। ଆମର୍ ପୁଚୁ ଦୁଇ ତିନ୍ ଥର ହେଲାନ ଏଇଟା ରଡୁଛେ ଯେ ଆମର୍ ଘରେ ଖାଲି ଅଲ ଅଲ ନି କରବାର୍, ସମକର୍ ଘରେ କରୁଛନ୍ ବୋଲିକରି। ଆମର ଝୁଟି ଝୁଟା କିଛି ଦିଆ ନି ହୁଏ କିନି, ସେଥିର୍ ଲାଗି ବୋଲେ ସେ ରଡୁଥିସି। ଆର୍ କିଛି ନି କରବାର୍, କାଁ କରିବୁ ବୋଲି ପଚରୁଥାଏ ଏଥର ପଛେ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଆପଣଙ୍କ ସାଙ୍ଗେ ସେୟାର କରିମୁ। ଆସିଲା ବେଲେ ସେନେ କଥାବାର୍ତ୍ତା ହେଇକରି ଇଟା ହେଇଗଲା, ଡେରି ହେଇଗଲା ଟିକେ। ଏତେ ବସେଇ ଦେଲାନ ଇତି, ଆଲୁ ସିଝଉଛେ ନା, ଆଲୁ ଚନା ସିଝେଇ ଦେବା। ଚନା ସିଝାଲି। ସିଝେଇ ସାରିଲୁନ। ଭାତ ପାନି ଟିକେ ବସେଇ ଦେଇଛେ। ଆମେ ଦୁଇ ଜଣ ନ ଖାଏସୁଁ ଅରୁଆଟା, ଆର୍ ସମସ୍ତେ ଉଷୁନାଟା ଖାଏସନ୍। ଉଷୁନା ହେଲାନ ଭାତ? ଉଷୁନା ଭାତ ହେଇ ସାରିଲାନ। ବାବୁ, ସେଟା ବି ହେଇ ସାରିଲାନ ପରେ ରଖିଦେଲାନ। ମୁଇଁ ସିଆଡ଼େ ଭାତକେ ନେଇଗଲି, ଆର୍ ଇଆଡ଼େ ମୁଇଁ ଏଇଟା ଆଲୁ ଚନା ପନିର ତରକାରୀ ରାନ୍ଧମି। ପନିରକେ କାଟି କୁଟାକି ନୁନ୍ ହଳଦୀ ଦେଇଦେଲିନ। ଆଉ ଇଆଡ଼େ ତେଲ ବି ବସେଇ ଦେଲିନ, ତେଲ ବି ଗରମ ହେଇଗଲାନ। ତାରପରେ ପନିରକେ ମୁଇଁ ଛାନିଦେମି। ଟିକେ ଅଟକ। ମାଖନ୍ ଟିକେ ବି ଦେଇଦେବ, ଲୁଥ୍ ଲୁଥା ହେବା। ଦେମା? ହଁ। ଶାଗ୍। ହଁ। ମୂଲା ଫେର୍ ଖାଇବେ ବୋଲି ରଖିଦେନି, ଆନି ନି ପାରେ ଛନ୍ଦା ଯେନ୍ତା ନି ବୋଇଲୁ। ହଁ। ଥାଉ, ଥାଉ ବୋଇଲେ ନି। ଆର୍ ବାଇଗଣ ଆର୍ ମାଖନ୍ ଦୁଇଟା କାଟିଦେମି ତ? ହଁ। ରନ୍ଧା ପ୍ରାୟ ସରିଗଲା ନ, ଖାଲି ଡାଏଲ୍ ଟିକେ ବସାଲେ ହେଲା। ହଁ। ଆନଲା କେନ୍ ଦାଏଲ୍ ଆନଲା? ହଁ, ଆନିଦେଲେ ନ। ଏଟା କାହିଁ ପକା ପଡ଼ିଛି? ଏଟା ରଖି, ଆନି ଯାଇଥିଲୁ ଝୁମି ଦୁକାନକେ। ସାମାନ ବୋଇଲେ। ମସଲା ଯେନ୍ତା ହେଇଗଲା, ମୁଇଁ ଏଇଟା ପନିରକେ ଦେଇଦେମି। ଚନା ଚୁନିକେ ତ ସିଝେଇକିନା ରଖିଦେଇଥିଲି, ଚନାକେ ଦେଇଦେମି, ଆଲୁକେ ବି ସିଝେଇ ଦେଇଛେଁ। ତାରପରେ ଆଲୁକେ ଦେଇଦେମି। ମୋର୍ ରନ୍ଧା ପ୍ରାୟ ସରିଗଲାନ, ଭାତ୍ ବି ହେଇ ଆସଲାନ। ଆଉ ଶାଗ୍ ଟିକେ ରାନ୍ଧମି, ଆଉ ଖାଲି ଡାଏଲ୍ ଟିକେ। ଶାଗ୍ ବି ନାନୀ କାଟି କୁଟା ଦେଲେନ। ଆର୍ ମୋର୍ ତରକାରୀ ବି ରେଡି ହେଇଗଲାନ। ଗୁରୁବାର ଯାଏନି ବେଲେ ମୁଇଁ ଆଉ ନାନୀ ଏକଲା ଖାଲି ଅରୁଆ ଭାତ ଖାଇସୁଁ, ବାକି ସବୁ ଯାହା ବି ରାନ୍ଧସି ବିନା ଉଇଲ୍ ରସୁନ୍ ରାନ୍ଧିଦେସି, ଭାତ ଖାଲି ଉଷୁନାଟା ରାନ୍ଧିଦେସି। ଭାତ ବି ରାନ୍ଧି ଦେଇ ସାରିଲିନ ସକାଲୁ, ଲାଇନ୍ ଯାଏସି ବେଲେ ମୁଇଁ ହେଥିର୍ ଲାଗି ଆଜି ଜଲଦି ଭାତ ରାନ୍ଧି ଦେସି ଆରୁ ଏଇଟା ବଏଲି ଆରୁ ଭାତ ରାନ୍ଧିଦେଲି। ତରକାରୀ ହେଇଗଲାନ ଦେଖୁନ୍। ଆରେ ଇଆଡ଼େ ଏଟା ଭାତ ବି ହେଇଗଲାନ, ଭାତକେ ମୁଇଁ ବି ଯାଉଛେଁ ଗାଲି ଦେମି ଭାତକେ। ଆଉ ଏଟା ତରକାରୀ ଟିକେ ଫୁଟିଲା, ବନ୍ଦ କରିଦେମି ନ, ତରକାରୀ ପୁରା ରେଡି। ତରକାରୀ ହେଇଗଲା। ଆର୍ ଇଆଡ଼େ ଏଟା ନାନୀ ଗୁରସ୍ ଗରମ କରିଦେଲେ। ମୁଇଁ ଇହାଦେ ଏଟା ମୂଲା ଶାଗ୍ ରାନ୍ଧମି, ନାନୀ ମୂଲା ଶାଗ୍ କାଟି କୁଟା ଦେଲେ, ଆମେ ଧୁଇ ଧୁଆ କିନା ରଖିଦେଇଛୁଁ, ପାତଲଘଣ୍ଟା ବି କାଟି କୁଟା ଦେଲେନ। ଆର୍ ଇଆଡ଼େ ତେଲ୍ ବି ବସେଇ ଦେଲିନ, ଗରମ ବି ହେଇଗଲାନ। ପାତଲଘଣ୍ଟା ସିଝିଗଲାନ। ମୁଇଁ ତ ଶାଗରେ ଯେନ୍ତା ଆଉ ପାତଲଘଣ୍ଟାରେ ଯେନ୍ତା ନୁନ୍ ଲାଗ୍ବା, ମୁଇଁ ସେ ହିସାବେ ନୁନ୍ ଦେଇ ଦେଇଛେଁ। ଆଉ ପାତଲଘଣ୍ଟା ବି ସିଝିଗଲାନ, ତାରପରେ ମୁଇଁ ଶାଗକେ ଦେଇଦେମି। ଆଉ ମୁଇଁ ଏଟାକେ ସବୁ ଭଲସେ ମିଶେଇ ଦେମି। ଏଟାକେ ଢାପି ଦେମି ବୋଇଲେ ଶାଗ୍ ବି ଭଲସେ ସିଝିଯିବା, ଆରୁ ଶାଗରେ ଯେତ୍କି ପାଏନ୍ ଥିବା ବାହାରି ଯିବା। ମୁଇଁ ଇଆଡ଼େ ଏଟା ଦାଏଲ୍ ବି ବସେଇଦେଲିନ, ଆଉ ଶାଗ୍ ନି ହେବା ତେଲ୍, ଶାଗ୍ ଆଉ ଟିକେ ହେବା ତେଲି। ସରିଗଲା, ସବୁ ସରିଗଲାନ। ଖାଲି ଦାଏଲ୍ ହେଲେ ପରଜି ଦେବାର ଅଛେନ। ହଁ, ଦୁଇଟା ସିଟିରେ ହେଇଯିବା। ଶାଗ୍ ଆଉ ଟିକେ ଢାପି ଦେମି ତାହେଲେ, ଶାଗ୍ ନି ହେବାର ତାହେଲେ। ରେଡି ହେଇଗଲାନ। ଆରୁ ମାନେ ଶାଗଟା ହେଇଗଲାନ, ତରକାରୀ ବି ହେଇଗଲାନ, ବାକି ଦାଏଲ୍ ନି ହେବା ତାହେଲେ ଆଜି। ଆର୍ ଆଜି ସାଧା ଦାଏଲ୍ ଏକା ରାନ୍ଧିଦେମୁ ବେଲା। ମୁଗ୍ ଦାଏଲ୍ କିନି ଗୁରୁବାର ଦିନ ଇଟା ନି କରୁନ ବେଲା, ଆର୍ ସାଧା ପୁରା ନି ଭାଜିନ ଆଜି ରାନ୍ଧିଛେ, ଆର୍ କେନ୍ତା ଆଜି ଭାଜି ଯୁଗବା ହେଲେ। ହେଥିଲାଗି ଆର୍ ଆଜି ନି ଭାଜିନ। ଆଉ ଗୁଟେ ସିଟି ଦେଲେ ଦାଏଲ୍ ହେଇଯିବା। ହେଇଯିବା। ଖାଲି ଦାଏଲ୍ ଟିକେ ପରଜି ଦେଲା ହେଲା, ତାର୍ ରନ୍ଧା ବଢା ସରିଗଲା। ଆଜି ଜଲଦି ରାନ୍ଧି ଦେଲାନୁ କିନି, ବେଲେ ମୁଇଁ ଏତକର୍ ଯାଉଛେଁ, ମୋର୍ କାମ୍ ଧାମରେ ଲାଗମି। କାଣା କି ମୋର୍ ସ୍ୱେଟର ଟେ ବୁନୁଛେଁ, ମୁଇଁ ଅଧା ବୁନିମି। ବେଲେ ଆମର୍ ବୁଲି ଯିବାର ଅଛେ ବେଲେ କିନି ମତେ ଘିନବାର୍ ଲାଗି ଟିକେ ଲୋଭ୍ ଲାଗଲା, ନିଜେ କରି ଜାନିଛେଁ ତ ବେଲେ, ଆର୍ ଯାର୍ ଯାର୍ଟା ବୁନୁଥିଲି କିନି ସେମାନଙ୍କରଟା ରଖିଥିଲି, ଆର୍ ମୋର୍ଟା ଆଜି ମୁଇଁ ଷ୍ଟାର୍ଟ କରମି ଯାଏସିଁ ବୋଲଛେଁ। ଆର୍ ରିତିକେ ମୁଇଁ ଯାଉଛେଁ, ମୋର୍ କୁଠରି ଭିତରେ ରହିମି ଯେ କିନି ବୁଇ ଆଇଲେ ପେରପେଚ୍ କରବା ବୋଲିକି ରିତିକେ କହୁଛେଁ, ପଛେ ତୋର୍ କୁଠରିକେ ତୁଇ ଯା, ମୋର୍ କୁଠରିକେ ମୁଇଁ ଯାଉଛେଁ ବୋଲିକରି। ଆଉ ଗୁଟେ ଜାନିଦେଲେ କିନି ନିଜକେ ଲୋଭ୍ ଲାଗ୍ସି। 500 ଟଙ୍କାରେ ଯେନ୍ କାମଟା ହେଇଯିବା ସେଟା 1000 ଟଙ୍କା, 1200 ଟଙ୍କା ଏବେ ସ୍ୱେଟର ମିଲୁଛେ। ବେଲେ ଏଇଟା ମୁଇଁ ଷ୍ଟାର୍ଟ କରିଦେସି ବୋଇଲି। ଆଜି ଏଇଟା ଯାଉଛେଁ ବ୍ଲାଉଜ ବନାମି କିନି, ବେଲେ ଲମ୍ବା ହାତ କରମିନ ଆର୍ ହାଫ୍ ସ୍ୱେଟର କରମି, ହେଥିଲାଗି ବ୍ଲାଉଜ ଲେଖେନ୍ କରମି ବୋଲୁନ୍ ତ। ବେଲେ ମୁଇଁ ଷ୍ଟାର୍ଟ କରିଦେସି ମୋରଟା ବୋଇଲି। ଆର୍ ଯାର୍ ଯାର୍ଟା ବୁନୁଥିଲି କିନି, ଦୁଇ ଜଣଙ୍କୁ କାଲି ରାତି ଜଣେ ନେଇ ଆସିଥିଲା ଦେଇଦେଲି, ଆର୍ ଜଣେ ଗୋଟା ରଖିଦେଇଛେଁ, ପଠେଇଦେମି ସେଟା। ଭୁବନେଶ୍ୱର ପଠାବାର ଅଛେ କିନି, ରେଡି କରିଦେଇ ସାରିଲେନ, ବାକି ପଠେଇଦେମି। ଆର୍ ଜଣେ ଗୋଟା ଗୁନ୍ଥୁଥିଲି ନି ହେବାର୍ ତେ, ସେଟା ଟିକେ ନ ଗୁନ୍ଥି ଦେଇଛେଁ। ଆରୁ ଯାଇଥିଲି ବ୍ଲାଉଜ ଟେ ଘିନବାର୍ ଲାଗି ଯେ ଯେନ୍ତା କିନି 500 ଟଙ୍କା ବୋଇଲା, ଯେନ୍ତା ମୁଇଁ ପଲେଇ ଆଇଲି। 250 ଟଙ୍କାରେ ମୋର୍ ହାତେ ଯଦି ବୁନିମି ବୋଇଲେ 250 ଟଙ୍କାରେ ହେଇଯିବା ବୋଇଲି। ଆରୁ ମନୁଷ୍ କେ ତ ଲୋଭ୍ ଖାଇଦେସି, କାଁ କରବେ। ଆର୍ ଯଦି ନି ଜାନୁଥିଲେ ହେଥିରେ ହେନ୍ତାରେ 1000 ଟଙ୍କାର ବି ଘିନି ଆନି ହେଇଥିତା। ବାକି କିନି ମତେ ପସ୍ତେଇ ଲାଗଲା। ମୁଇଁ ଯେନ୍ ଡିଜାଇନ୍ ଜାନିଛେଁ, ଯେନ୍ ଜାଣ ଜାନିଛେଁ କିନି, ଦେଖଲି ଯେ ମତେ ସେ ଡିଜାଇନ୍ ମାନେ ସବୁ ଯାକ ଥୁଆ ହେଇଥିଲା ଯେନ୍ତା କିନି। ନାଇଁ ବୁଆ, ମୁଇଁ ଯାଏସି ବୁନି ଦେମି, 2 ଦିନ କି 3 ଦିନ ଲାଗ୍ବା ବୋଇଲି। ଆର୍ ଆମେ ଅଛେ ତାହେଲେ 15-20 ଦିନ ଅଛେ, ତାହେଲେ ବୁଲି ଯିମୁ, ଏହେଦେ ପିନ୍ଧି ଯିମୁ ଯେ। ଠିକ୍ ମୋରଟା ରେଡି ହେଇଯାଇଥିବା ନ। ଆର୍ ସମସ୍ତଙ୍କରଟା ବି କହିଦେଇଥିମି ନ, ଏସେନ୍ ଦେଇ ନି ପାରେଁ ବୋଲିକରି। ଦୁଇ ଜଣକେ ଦେଲି ନ ବୋଲୁନ୍ ତ, ଭୁବନେଶ୍ୱର ନି ପଠାବାର୍ ତେଲ୍, ଆଜି ରାତି ପଠେଇଦେମି କି କାଲ୍କି ପଠେଇଦେମି, ଆଜି କିଏ ଜାନେ। ସେ ଏଡ୍ରେସ୍ ମାଗିଥିନି ତାରଟା, ଦେଲାନ କି ନି ଯେ ମୁଇଁ ସେଟା ବି ନି ଜାନବାର୍ ତେଲ୍, ସୁମି ନି କହେବାର୍ କିନି ବେଲେ ସେଥିର୍ଲାଗି ନି ବନାବାର୍। ଆର୍ ଗୁଟେ ଛୁଆଟା ବନେଇ ଦେଇଥିଲି ଯେ, କାଲି ଧରିକରି ଆସିଥିଲେ ନେଇ, ସେମାନେ ନେଇକରି ପଲାଲେ। ସାନ୍ଟାର୍ ପରୀକ୍ଷା ବି ଅଛେ କିନି, ସେ ପଢ଼ାପଢ଼ି କରୁଛେ ବେଲେ କିନି, ଏଠୁ ରୋଡ଼ା କିଲ୍ଲା ଟିକେ କରୁଛେ ବେଲକେ ସେ ବି ପଢ଼ି ନି ପାରବା। ବାକି ଏଛେନ୍ ଟାଇଟ୍ ଦେଇଦେମୁ ଆର୍ 2 ମାସ୍ ଥିମୁ ବେଲେ ରନ୍ଧା ବଢ଼ା ସରିଗଲାନ ବୋଲିକେ, ନି ହେଲେ କିନି। ନି ହେଲେ ଘିଚି ଦେସି, ଏନ୍ତା ଉଲ୍ ଗୁନ୍ଥୁଥିବେ କିନି, ଉଲ୍ କଣ୍ଟାକେ ଘିଚି ନେଇ ଯିବା, ଆର୍ ସେ ଉଲ୍ ମୋର୍ ହାତେ ଥିସି, ଆର୍ ତାର୍ ହାତେ ସେ କଣ୍ଟା ଥିସି। କେତେ ରଡ଼ବ, କେତେ କିଲ୍ଲାବ ହେଲେ। ଆର୍ ଆଜି ସେ ଯେନ୍ ଦିନେ ପଢ଼ି ଯିମୁ ବୋଲଛେ ଯାଉଛେ, ଆର୍ ଯେନ୍ ଦିନେ ନି ଯାଏ ବୋଲଛେ, ନି ଏକା ଯାଏ, ଯାହା ହେଇଗଲେ ବି ନି ଏକା ଯିବା ସେଟା। ଆରୁ ଯଦି ବି ଯା ବୋଲିଦେବ ବେଲେ ରଡ଼ି ଛାଡୁଛେ। କାଲି ଠାନୁ, କାଲି ଅଧାରେ ପଲେଇ ଆଇଲା ସ୍କୁଲରୁ, ଆର୍ ଅଧାରୁ ଏକା କହିଦେଇଥିଲା ନ, ମା ଗୋ ମୁଇଁ କାଲ୍କି ନି ଯାଏ ବୋଲିକରି। କାଁ କରବୁ ବୋଲା କି ରେଷ୍ଟ ଦେ ବୋଲୁଥିଲା। ସେ ଯେନ୍ ଦିନେ ଯିମି ବୋଲଛେ କିନି, ବାକି ରୋଡ଼ା କିଲ୍ଲା କିଛି ନି କରି ବାହାରସି କି ଯାଏସି। ଆରୁ ନି ହେଲେ କିନି, ଯେନ୍ ରୋଡ଼ା ରୋଡ଼ି ଦେବା ଯେ ଆଜି ନି ପାରଲା ତାହାକେ ପଠେଇ। ଆର୍ ଏତି ଇଟା ମୁଡ଼େ ଗାଧିଛି, ଇଟା ବାଲ୍ ଶୁଖେଇ ଆଇଲା ମୋର୍ ପଛ ଆଡ଼େ ବସଲା। ଆରୁ ଖରାରେ ତତେ ନି କାଟବାରେ ଖରା? ନାଇଁ। ମାଗୋ, ମତେ ଝାଲ୍ ନିଝିଡ଼ି ଯାଉଛି। ଆରୁ ଟନସିଲ୍ ଲାଗି କିନି ମୁଇଁ ଖାଲି କାନ୍ ଢାପି ଥିସି ନା। ହେଲା ଏତି। ଆର୍ ଗୁଟେ କି ବନ୍ଦ କରିଦେମି? ଠିକ୍ ଅଛେ ଫ୍ରେଣ୍ଡସ୍, ଏତକର କାଲିର ଭିଡିଓରେ ଫିର୍ ଦେଖା ହେମା।